ହ୍ୟାଲୋ ସାଙ୍ଗମାନେ, ମୁଇଁ ଲକ୍ଷ୍ମୀ ଆପଣମାନଙ୍କର ସାଙ୍ଗେ ଆଉ ଗୁଟେ ରେସିପି ସେୟାର କରୁଛେଁ, ଯେନ୍ଟା କି ପନିରର ଭୁର୍ଜି। ପନିରର ଭୁର୍ଜି ଗରମ ଗରମ ରୁଟି, ପରଠା, ନାନ୍ ଇ ସବୁ ସାଙ୍ଗେ ଖାଇବା ଲାଗି ବହୁତ ହି ଭଲ୍ ଲାଗ୍ସି ସାଙ୍ଗମାନେ। ଆଉ ଖାସ୍ କରିକି ଭାତ୍ ସାଙ୍ଗେ ସାଇଡ୍ ଡିଶ୍ ହିସାବରେ ବି ଇଟାକେ ନେଇ ପାରବେ। ସାଙ୍ଗମାନେ, ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଥିବା ବେଲେ ଗୁଟେ ଲାଇକ୍ କରବେ, କମେଣ୍ଟ କରବେ ଆଉ ମତେ ନିହାତି ସବସ୍କ୍ରାଇବ୍ କରବେ ମୋର୍ ପ୍ରୋଫାଇଲ୍‌କେ ସାଙ୍ଗମାନେ। ତ ଚଲୋ, ବନାବାର ଆରମ୍ଭ କର୍ମା। କଢ଼େଇ ଥି ମୁଇଁ 2 ବଡ଼େ ବଡ଼େ ଚାମୁଚ ମୁଇଁ ତେଲ୍ ପକେଇ ଦେସିଁ, ଆଉ ସେ ତାର୍ ପରେ ମୁଇଁ ବଟର୍ ଖଣ୍ଡେ ପକାସିଁ। ବଟର୍ ମେଲ୍ଟ ହେଇଗଲେ ମୁଇଁ ଜିରା ଟିକେ ପକେଇ ଦେସିଁ। ତାର୍ ପରେ ମୁଇଁ ଦୁଇଟା ବଡ଼େ ବଡ଼େ ପିଆଜକେ ଚୁନ୍ ଚୁନ୍ କାଟିକିରି ନେଇଥିସିଁ, ଆଉ କଞ୍ଚା ମର୍ଚି ସେଟାକେ ପକେଇ ଦେସିଁ, ଆଉ ପିଆଜକେ ପୁରା ନରମ୍ ହେବାର୍ ଲେଖେ ପୁରା ଭାଜି ଦେସିଁ। କଲର୍ ହାଲକା ଚେଞ୍ଜ ହେଇଯିସି ବେଲେ ସେନେ ଅଦା, ଲେସୁନ୍ ଆଉ ଗୋଲମିର୍ଚାକେ ଟିକେ ମୁଇଁ କୁଟିକିରି ନେଇଥିସି, ଯେନ୍ଟା କି ଫ୍ଲେଭର୍ ବହୁତ ଭଲ୍ ଦେସି। ବାକି ଇଟାକେ ବାଟିକିରି ପେଷ୍ଟ କରିକି ବି ନେଇ ପାରବେ। ତାର୍ ପରେ ଇଟାର କଞ୍ଚା ସ୍ମେଲ୍ ପଲେଇ ଯିସି ବେଲେ ହଲ୍ଦି, ଜିରା ପାଉଡର, ଧନିଆ ପାଉଡର, ମର୍ଚି ପାଉଡର ପକେଇକିରି ମୁଇଁ ସବୁକେ ପୁରା ଭଲସେ ମିକ୍ସ କରିଦେସି। ମିକ୍ସ କଲା ପରେ ଖଣ୍ଡେ ଇନେ ବଡ଼େଟେ କ୍ୟାପ୍ସିକମ୍ ଯେନ୍ଟାକି ନେଇଥିଲି, ହେଟାକେ ମୁଇଁ ଛୋଟ ଛୋଟ କାଟିକିରି ପକେଇଦେସି। କିଛି ଡେରି ତାକେ ଭାଜି ଦେସି ମୁଇଁ। ହାଲକା ଯୋ ସିଝି ଯିସି ବେଲେ ସେନେ ମୁଇଁ ଦୁଇଟା ଟମାଟର ଲାଲ୍ ଲାଲ୍ କାଟିକିରି ପକେଇଦେସି, ଯେନ୍ଟାକି ପୁରା ନରମ୍ ହେବାର ପର୍ଯ୍ୟନ୍ତ। ଆଉ ସେଠି ମୁଇଁ ଟେଷ୍ଟର ଅନୁସାରେ ନୁନ୍ ଆଉ ଟିକେ କସୁରୀ ମେଥି ଦେଇକିରି ପକେଇଦେସି, ଆଉ ତାକେ ପୁରା ଭଲସେ କଷି ପକାସି ମସଲାକେ। ତ ଦେଖିପାରୁଥିବେ, ଇନେ ମସଲା ମୋର୍ କେତେ ସୁନ୍ଦର ପୁରା କଷି ହେଇଯାଇଛେ। ବେଲେ ସେନେ ମୁଇଁ ଟିକେ ପାଏନ୍ ପକେଇଦେସି, କାଏଁଥିର୍ ଲାଗି ଭୁର୍ଜିଟେ ନାହେଲେ ସୁଖା ସୁଖା ହେଇଯିବା ଆଉ ମତେ ଟିକେ ଅଠାଳିଆ ଟାଇପ୍ ବନାବାର ଅଛେ। ତ ଇନେ ପାଏନ୍ ପକେଇକିରି କିଛି ସମୟ ଲାଗି ମୁଇଁ ତାକେ ଢାପିକିରି ଛାଡ଼ିଦେସି। ତ ଦେଖିପାରୁଥିବେ, କେତେ ସୁନ୍ଦର ଇନେ ହେଇଛେ, ପୁରା ତେଲ୍ ବି ଅଲଗା ହେଇଯାଇଛେ, ମସଲା ବି ଅଲଗା ହେଇଛେ। ବେଲେ ମୁଇଁ ଇନେ 200 ଗ୍ରାମ ପନିରକେ ପୁରା ଗ୍ରେଟ୍ କରିକିରି ନେଇଥିସି ଆଉ ତାକେ ମିକ୍ସ କରିଦେସି ସବୁ ପୁରା ଭଲସେ। ଆଉ କିଛି ସମୟ ଲାଗି ଇତାକେ ବି ମୁଇଁ ଲୋ ମିଡ଼ିୟମ୍ ଫ୍ଲେମ୍ ନେ ଢାପିକିରି ଛାଡ଼ିଦେସି, କାଏଁଥିର୍ ଲାଗି କି ଏଥି ଭଲସେ ମସଲାର ଟେଷ୍ଟ ପୁରା ଭେଦି ଯିବା ବୋଲିକିରି। ତ ଇନେ ଦେଖିପାରୁଥିବେ, କେତେ ମସ୍ତ ହେଇଯାଇଛେ ନା। ତାର୍ ପରେ ମୁଇଁ ଗରମ ମସଲା ଟିକେ ପକେଇଦେସି ଆଉ ଟିକେ ଧନିଆ ପତ୍ର ପକେଇଦେସି ଆଉ ତାକେ ମିକ୍ସ କରିଦେସି। ତ ଦେଖିପାରୁଥିବେ, ଇନେ ମୋର୍ ପନିରର ଭୁର୍ଜି ପୁରା ରେଡ଼ି ଆଉ ଇଟା ଖାବାର୍ ଲାଗି ପୁରା ରେଡ଼ି ଅଛେ। ଆଉ ଇଟା ଗରମ ଗରମ ଖାବ ହେଲେ ବହୁତ ହି ଭଲ୍ ଲାଗ୍ସି ସାଙ୍ଗମାନେ। ତ ସାଙ୍ଗମାନେ, କେନ୍ତା ଲାଗଲା? ଭଲ୍ ଲାଗଲେ ଗୁଟେ ଲାଇକ୍ କରବେ, କମେଣ୍ଟ କରବେ ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ତ ଦେଖା ହେମା ନେକ୍ସଟ ଭିଡ଼ିଓ ନେ। Thank you, bye bye.